ସମସ୍ତଙ୍କୁ ନମସ୍କାର। ଆଜି ଆମର୍ ପାଖ୍କେ ଆଇଛନ୍ ଆମର୍ ଓଡ଼ିଆପାଲି ଏଗ୍ରିକଲଚର ଡିପାର୍ଟମେଣ୍ଟର ଅଫିସର, ଯେ କି ଆମର୍ AO। ଏଇଟା ଆସିକରି ସବକର୍ ତଦାରଖ କରୁଛନ୍, ଆମର୍ ବୁଢ଼ୀବାହାଲର ସମସ୍ତଙ୍କର ଧାନ୍କେ ଦେଖି ଯାଉଛନ୍। ଏଇଟା ଦେଖୁନ୍ ସମସ୍ତେ, ଏଇଟା ଆଇକରି ମ୍ୟାଡ଼ାମ୍ ନିଜେ ପୁରା ଚାଲି ଚାଲି ଆଇକରି ଏଇଟା ଦେଖୁଛନ୍ ସବକର୍ ଧାନ୍କେ। ଆର୍ ଯାର୍ଟା ମାନେ ପଡ଼ିଯାଇଛେ ସେମାନକେ କହୁଛନ୍ ଯେ ବର୍ତ୍ତମାନ ଭଲ୍ ଅଛେ ଧାନ୍, ଆର୍ କାଟି ଦିଅ ବୋଲୁଛନ୍। ଆରୁ ଯେନ୍ଟା ହେବା ଦେଖିକରି ସେଟା ଦେଖବେ ଆରୁ ରିପୋର୍ଟଟା ଦେବେ। ଏଇଟା ମ୍ୟାଡ଼ାମ୍ ବି ଆଇଛନ୍, ଆଇକରି ଏଇଟା ତଦାରଖ କରି କରି ଯାଉଛନ୍ ସମସ୍ତେ। ଏଇଟା ଦେଖୁନ୍, ମ୍ୟାଡ଼ାମ୍ ଆଇକରି କେନ୍ତା ଧାନ୍ ମାନେ ପଡ଼ିଛେ, ଯେନ୍ଟା କି ଭଲ୍ ଅଛେ ସେ ଧାନ୍ ମାନକେ କାଟି ଦିଅ ବୋଲି କହୁଛନ୍। ଯେହେତୁ ଯେତେ ହି ବାହାରବା ଆରୁ ଏନ୍ତା ତ ସବୁ ବନା ଗୁଡ଼ା ଦେଖଲେ ନ ମ୍ୟାଡ଼ାମ୍। ଆଇକରି ମ୍ୟାଡ଼ାମ୍କେ ଧନ୍ୟବାଦ, ଯେହେତୁ ଏଇକରି ଇହାଦେ ଆମର୍ ଗାଁକେ ଏଇକରି ସବୁଆଡ଼କେ ସବକରଟାକେ ଦେଖି ଯାଉଛନ୍ ପୁରା। ହେଥିରେ ଆମେ ଆମର୍ ତରଫରୁ ମ୍ୟାଡ଼ାମ୍କେ ଧନ୍ୟବାଦ ଦଉଛୁ, ନିଜେ ଆସିକରି ଯେହେତୁ ଫିଲ୍ଡକେ ପୁରା ବୁଲୁଛନ୍ ସେଥିପାଇଁ। ଠିକ୍ ଅଛି, ଧନ୍ୟବାଦ।